ହେଲୋ ଭାଇ ଦୁଦା ମାନେ, ୱେଲକମ୍ କରୁଛେଁ ମୋର୍ ନୂଆ ଗୁଟେ ବ୍ଲଗ୍‌ରେ। ଆଜି ଯାଉଛୁଁ ଆମେ ଟିକାଲି, ପିକନିକ୍ ଅଛେ। ତ ଚାଲ, କାଣା କିଛି ହେବା, ସବୁ କିଛି ଦେଖାମା। ଆଉ ମାମୁଁ ଆଛନ୍, ଦେଖି ପାରୁଥିବ ଇଫାଲ। ଆଉ ଇଆଡ଼େ ତିନ୍ ଜଣ, ଯୋ କି ଗଞ୍ଜ ଖରି ମାନେ ବସ୍ତାରେ ଜୋରେଛତ୍। ତ ଆମେ ବାହାରସୁଁ। ଫାଇନାଲି ବାହାରି ଗଲୁ ନା ଆମେ। ଦୁଇଟା ଗାଡ଼ି ନେଇ ଆସବାର୍ ତା, କେନ୍ତା କି ଘରେ ଅଟକି ଯାଇଛନ୍, କାଣା ହେଲା ଯେ ଇନ ଆମେ ଜଗିଛୁଁ, ଦେଖି ପାରୁଥିବ ଏନା। ଗାଇସ୍, ଫାଇନାଲି ଚାଲି ଆସଲେ ନା, ଦେଖି ପାରୁଥିବ ଇନ। ଆଉ ଆଗେ ଅଛନ୍ ଗୁଟେ ଗାଡ଼ି, ଆର୍ ଆମେ ତିନ୍ ଲୋକ୍ ଇନ ବସିଛୁଁ, ମାମୁଁ, ମୁନା, ମୁଇଁ କରି। ଚାଲ ନିକଲସୁଁ, ଆଉ କାଣା କିଛି ହେବା, ସବୁ କିଛି ଦେଖାମା। ବବଲୁ ଅଛେ, ରାମ ମାମୁଁ ଅଛନ୍। ଦେଖି ପାରୁଥିବ, ଚିକେନ ସପ୍‌କେ ପଲେଇ ଆସଲୁ ନା ଆମେ, ଆଉ ମାମୁଁ ଚିକେନ ଆନବା ଲାଗି ଯାଇଛନ୍। ତ ଫାଇନାଲି ଚିକେନ ମିଲିଗଲା, ଦେଖି ପାରୁଥିବ। ଚିକେନ କିଣି କରି ଏବେ ବାହାରଲୁ ନା ଆମେ। ମୁନା ଇ ଲଗେ ଅଛେ, ବୋଡ଼େନ ପଲେଇ ଆସିଛୁ ଆମେ। ବୋଡ଼େନରେ ମସଲା ଘିନବାର ଅଛି, ମସଲାଟା ଭୁଲିଗଲେ ମାମୁଁ। ଏନ ମସଲା ଦୁକାନ ପାଖକେ ଯାଇଛନ୍। ଏବେ ଦୁଇଟା ଗାଡ଼ି ପଛେ ରହିଯାଇଛେ, ଆର୍ ଆମେ ଇନ ପେଟ୍ରୋଲ ଟ୍ୟାଙ୍କ ଲଗେ ଜଗିଛୁଁ। ତ ସେମାନେ ଆସବା ପତ୍ ଇନ ୱେଟ୍ କର୍ମା, ପରେ ବାହାରମା। ଟାଇମ୍ ହେଇଗଲାନା, କେତେ ଟାଇମ୍ ହେଲାନା? 12 ହେଇଗଲାନା ଟାଇମ୍। ଆରୁ ଏବେ ପତ୍ ବି ନି ପହଞ୍ଚବାର୍ ତା ଆମେ, ପହଞ୍ଚଲେ ମିଲମା। ଦେଖି ପାରୁଥିବ, ଫାଇନାଲି ଦୁଇଟା ଗାଡ଼ି ପଲେଇ ଆସଲାନା, ଆଉ ଇନ ପେଟ୍ରୋଲ ପକାପକି ଚାଲିଛେ। ପେଟ୍ରୋଲ ଟ୍ୟାଙ୍କ ବାହାରି ନା ଆମେ ଯିବା ଲାଗି। ଦେଖି ପାରୁଥିବ, ପଛଆଡ଼େ ଅଛନ୍। ଆଗେ ଏନ୍ତା କିଛି। गाइस, मजा आ गया है गाइस। ଫାଇନାଲି ଟିକାଲି ଆମେ। ତ ଇଆଡ଼େ ଆସଲେ, ସେନ ଥେବି କିନେ, ଦେଖି ପାରୁଥିବ। ଆଉ ଦୁଇ ଲୋକ୍ ସେନ ଅଛନ୍, ତିନ୍ ଲୋକ୍ ଅଛନ୍ ସେନ। ତ ଦେଖି ପାରୁଥିବ, ମାମୁଁ ଅଛତ୍, ମୁନା। ମାମୁଁ, ତମକୁ କେମିତି ଲାଗୁଛି ତିକାଲି ଆସିକି? ବହୁତ ବଢିଆ, ଲେକିନ ଏକ ସାଥ ବେଶୀ ଅଛି ମୁଁ। ବେଶୀ ଅଛନ୍ତି, ଟାଇମ୍ ବି ହେଇଗଲା ନା ବେଶୀ, ଦେଖି ପାରୁଥିବ। ଆରେ ୟାର, 12, 12:30, ଆଉ ଟାଇମ୍ ବେଶୀ ହେଇଗଲା, ଯେନ୍ କି ଆସବା ତି। ତିନ୍ ଲୋକ୍ ସେନ ଆସୁଛତ୍ ନା, ତିନ୍ ଲୋକ୍ ଏଇଟା ଦେଖି ପାରୁଥିବ। ଆଉ ଏନ୍ତା ଇଆଡ଼େ ଅଛତ୍। ଦେଖି ପାରୁଥିବ, ତିକାଲିର ବାଟ ଭଁଳି ଗଲେ। ଇସ୍, ତିକାଲି ପାଖେ ଅଛୁ ଆମେ। ଏଟା ମୋବାଇଲ ଛିନଲା। ଓହୋ, ଉଡ଼େଇ ନଉଛତ୍ ନା, ନା। ଗାଇସ୍, ରାସ୍ତାଟା ଇନୁ ଅଛେ, ଆଉ ଆମେ ଏଟା ଛୋଟିଆ ରାସ୍ତାଟେ, ଗାଁ ଗୋଟେ ଅଛେ, ତ ଯାଉଛୁଁ। ଆଉ ଗାଡ଼ି ଗୋଟେ ଅଛେ ଆଗେ, ପଛେ ଅଛନ୍, ଦେଖି ପାରୁଥିବ। ଦେଖି ପାରୁଥିବ, ଟ୍ରାକ୍ଟର ଗୋଟେ ଅଛି ଥିଲା, ରାସ୍ତା ଟିକେ ଛୋଟ ଥିଲା ତ ସେଥିପାଇଁ ଅସୁବିଧା ହେଲା। ଗାଇସ୍, ଫାଇନାଲି ଦେଖି ପାରୁଥିବ ତିକାଲି, ଦେଖି ପାରୁଥିବ ତିକାଲି, ବନ୍ଦ ତିକାଲି ଏଟା। ଓ ଭାଇ, ପ୍ରାଙ୍କ कर दिया, ପ୍ରାଙ୍କ कर दिया ଗାଇସ୍, ବନ୍ଦ ତିକାଲି ଏଟା। ଗାଇସ୍, ତିକାଲି ତ ଆସଲୁ, ଲେକିନ୍ ଗଲତ ରାସ୍ତା ଉଠକେ ପଲେଇ ଆସଲୁ। ଦେଖି ପାରୁଥିବ କେନ୍ତା ଖରାପ ରାସ୍ତା ଏ ଯେ। ଆଉ ସିଆଡ଼େ ଭଲ ରାସ୍ତା ଅଛେ, ଉପରେ ଅଛେ, ଆଉ କେନାଲ ଅଛି କି କାଣା ଅଛି ଯେ ମୁଇଁ ବି କିଛି ନାଇଁ ଜାନବାର୍ ତା। ଚାଲ, ଭିଡିଓ ମାଧ୍ୟମରେ ସବୁ କିଛି ଦେଖାମି। ପାରୁଥିବ, ଇନ ଅଛୁ ଆମେ, ଆଉ ଆଗେ ଗଲେ ନା ଦୁଇ ଲୋକ୍, ଆଉ ଇଆଡ଼େ ପଲେଇ ଆସିଛୁ ଆମେ। ଦେଖି ପାରୁଥିବ, ମ୍ୟାପ୍ ଦେଖି ପାରୁଥିବ। ଆରେ ୟାର, ଫୋକସ୍ ହିଁ ନି କରେ ମୋବାଇଲ। ଇଆଡ଼େ ପଲେଇ ଆସିଛୁ ଆମେ, ତ ଚାଲ ଯିମା। ତ ଗାଇସ୍, ଖୁବ୍ ଖାଚ୍ କେନ ଅଛେ। ଇଆଡ଼େ ଆସଲେ ରାସ୍ତାଟା ପୁରା ଫୁଲ୍ ବେକାର ଅଛେ। କେନ୍ ଗାଁ ପଲାମୁ ଯେ ଜନା ବି ନି ପଡ଼ବାର୍ ଆମେ। ଦେଖି ପାରୁଥିବ, ଆଗେ ଯାଉଛତ୍, ତିକାଲି ତ ଇଆଡ଼େ ଅଛି, ଲେକିନ୍ ରାସ୍ତାଟା ବିଗିଡ଼ି ଗଲୁ, ଆମେ ହଜି ଗଲୁ ରାସ୍ତାରେ। ଆଉ ବବଲୁ ହାଫ୍ ମାରିଦେଲା ଦେଖ କରି ଖାଚକେ ନେ। ଗାଇସ୍, ଟିକାଲି ଡ୍ୟାମ୍ ସିଆଡ଼େ ଅଛି ୟାର, ଆମେ କାହିଁ କାହିଁ ବୁଲୁଛୁ ଇଆଡ଼େ, ଦେଖି ପାରୁଥିବ। ଆରେ ନୂଆ ତ ଗୁଟେ ପଲେଇ ଆସଲା ଗାଇସ୍, କେନ୍ ଆଡ଼େ ଆସୁଛୁ ଯେ ଆମେ ବି ବୁଝି ନି ପାରବାର୍। ଦେଖି ପାରୁଥିବ। ଓ ମାଇ ଗଡ୍। ୟମ୍ମା, ୟମ୍ମା, मैप देखबार पड़बार। यम्मा, सही, सही, सही लोकेशन पे जा रहे हैं हम, देख सकते हो। ମେନ୍ ରାସ୍ତାକେ ଯିବାର ପଡ଼ବା ତା। ରାସ୍ତାଟା ବହଣି ଗଲୁ। ଦୁଇ ତିନି ଲୋକ ଆସି ବି ଥିଲେ ନା ଆଗେ, ଲେକିନ୍ ତେନେ ପାସରି ଗଲେ। ଆଗେ ଅଛେ ଏନ୍ତା। ଏ ଧୁର୍ କେନ୍ଦ୍ରବାର ପଡୁଛି ଯେ ତ ବାୟା ହେଇଗଲି ନା ମୁଇଁ। ଦେଖି ପାରୁଥିବ, ଛୋଟିଆ ଡଙ୍ଗର ଅଛେ, ମସ୍ତ ଦିଶି ଡଙ୍ଗର। ଅର୍ଗେ ଧୁରୁନ୍ ବି ଦେଖିଛୁ, ମଜା ଲାଗୁଛି ଆମେ, ଲେକିନ୍ ମୁଇଁ ବି ନାଇଁ ଜାନେ। ବେଶୀ କର ବେଲେ ପଇସା ସୁନାପଡ଼ା ଆସି ନା ମୁଇଁ କିନି, ସେଥିପାଇଁ। ଆଉ ଆଗେ ତିନି ଲୋକ ଅଛନ୍, ଆର୍ ଆମେ ତିନି ଲୋକ ଅଛୁ, ଆଉ ଦୁଇ ଲୋକ ନାଇଁ ଆସବାର୍ ତା। ତ ଗାଇସ୍, ଦେଖି ପାରୁଥିବ, ପଲେଇ ଆସଲେ ନା। ପେନ୍ ବି ନାଇଁ ଧରଲାର୍ କି ଚକୁ ବି କାଟବାର ବି ପହଞ୍ଚି ବି ନାଇଁ ଧରଲାର୍। ହଁ, ଫାରଲା ନା ବବଲୁ ଦେଖ କରି ଡ୍ୟାମ୍ କେ। କେନ୍ ରାସ୍ତାକେ ପଲେଇ ଆସଲୁ, ଇଆଡ଼ୁ ନୁ ଯିମୁ ଆମେ ଏବେ। ଆରେ ହେ ଉପରକେ ଯିମୁ ଆରୁ ନଚା ଡେଗା କରମୁ। ଦେଖୁଛ, କାଟ କାଟ ବୋଲଛତ୍। ଇନ ଭାତ ଶାଗ ରାନ୍ଧବା ଲାଗି ଜାଗା ନାଇଁ ମିଲବାର୍ ଯେ। ଇ ଲଗେ କରମୁ ଅସତ୍, ହେ ଲଗେ କରମୁ ଅସତ୍, ଇ ଲଗେ କରମୁ ଅସତ୍। ଓକେ ଗାଇସ୍, ଚାଲ ଆମ ଡେରାକେ ପହଞ୍ଚସୁ। ଗାଇସ୍, ଆମେ ପହଞ୍ଚି ଗଲୁ ନା ଟିକାଲି, ଆର୍ ଏବେ ପିଲାମାନେ ଯାଉଛତ୍ ଆଗେ, ଆର୍ ଆମେ ଅଛୁ ପଛେ। ଆଉ ଚାଲ ଭାତ ଶାଗ କେନ୍ ଲଗେ ରାନ୍ଧମୁ ଯେ ଦେଖାବି ମୁଇଁ। ଆଉ ଧୁରଲା ଉଡ଼େଇ ପକଉଛତ୍ ପିଲାମାନେ ବାଇକ୍ ନେଇ ନି। ଲୋକମାନେ ତ ମୋର୍ ଏଖି ନେ କୁଟକା ପୁଟକା ସରିଗଲା ନା, ଦେଖିପାରୁଥିବ, ଦିଶବେ ମାନେ ଯେନ୍ତା ଜଣା ପଡ଼ଲା ନା ଯେ। ଆର୍ ରେତ୍ ହେଇଗଲା ନା, ଆମେ ଆସବାଟା ଭୋକ୍ ବି ଲାଗଲା ନା, ତ ଇ ମାଂସକେ ପୋଡ଼େ କରି ଖେଇ ଦେମୁ ନା ଆନଲାଟାକେ, ଆର୍ ପଛେ ଘର୍ ପଲାମୁ। କେନ୍ ବୁର୍ଲି ଗୋଟକେ ସମୁଚ ଯେ ମାନେ ମୋକେ ଛାଡ଼ି ଦେଇକରି ପଲଉଛନ୍, ମୋକେ ଛାଡ଼ି ଦେଇକରି ପଲଉଛନ୍, ଦେଖି ପାରୁଥିବ ଗାଇସ୍। ଓ, ଦୁଃଖର କଥା, ଏବେ ବସିଛି ନା ମୁଇଁ। ଚାଲ, ଚାଲ, ଚାଲ। ଚାଲ, ଚାଲ, ଚାଲ। ଏବେ ଡାଇରେକ୍ଟ କିନ୍ଦବାର ପଡ଼ବା ଲାଗୁଛି। ଲୋକେସନ୍ ଗୁଟକେ ପଲେଇ ଆସିଛୁ, ଦେଖି ପାରୁଥିବ। ସବୁ ଲୋକ ଖୁସ୍ ଅଛ କି ନି? ଆସଲୁ ଯେ, ପହଞ୍ଚଲୁ ଯେ। ଏବେ ଇ ଲଗେ ଭାତ ଶାଗ ରାନ୍ଧବା ତି ଏକା ଦିନ କଟି ଯିବା ନା। ଆର୍ ଡ୍ୟାମ୍ ତ ପଛର କଥା ହେ, ଦେଖି ଯିବାଟା। ହେଦେ ଦେଖି ପାରୁଥିବ, ଆନଲେ ନାଇଁ ମାନେ ଗୁଟେ ଚଢ଼ାବା ଲାଗି। ଓ ତ ହେଲୋ ଗାଇସ୍, ଆମମାନେ ପହଞ୍ଚି ଗଲୁ ଟିକାଲି। ତ ତମମାନେ ଦେଖବାକେ ଚାହୁଁଛ ବୋଲେ କହ। ତ ହେଲୋ ଗାଇସ୍, ଆମମାନେ ପହଞ୍ଚଲୁ ଟିକାଲି। ଏବେ ଖାଲି ପେନ୍ ଆନି ଯିବାର ଅଛି ଆରୁ କାଠ ଡଗରେ ଯିବାର ଅଛି। ରାନ୍ଧି ରୁନ୍ଧା ସାରଲେ ତମକେ କହୁଛେ ଖାଇ ଆସବ ଜଲଦି, ହାଁ? ଚାଲ ଫେର୍ କାଠ ଡଗରେ ଯିମା। ଦେଖି ପାରୁଥିବ କାଣା କହୁଛ ଯେ। ଉପରେ ହେଲେ ତ ବାଟ ଅଛି। ଯେ ହେନ୍ତି ଆସିଲେ ନି ଥିଲା ଲଗେଇ କେ। ହେଲେ କରବାର କଥା। ଜାନଲି। ପାସ୍ ଯିବା ଥିଲା। ଏଇଟା ନେଇ। ତ ଇମାନେ ପେନ୍ ଆନି ଯାଉଛନ୍। ଦେଖି ପାରୁଥିବ ବୋତଲ ଜାର ଧରଲେ। ଗାଇସ୍, ଇନୁ ଆକା ଆମେ ଭାତ ଶାଗ ରାନ୍ଧମା। ଆଉ ସବୁ ଲୋକ୍ ତାକର୍ ଯାର୍ ଯାର୍ କାମରେ ଲାଗି ପଡ଼ଲେ ନା। ଆଉ ଦେଖି ପାରୁଥିବ ମାମୁଁ ଇ ଲୋକ୍ ଅଛନ୍। ଆଉ ଦୁଇ ଲୋକ୍ ପେନ୍ ଆନି ଯାଇଛନ୍, ଦୁଇ ଲୋକ୍। ଆଉ ଇଆଡ଼େ ଗୁଡୁ ଦେଖି ପାରୁଥିବ ଗଛେ କାଣା ହଉଛନ୍ ଯେ ଲଗେ କାଠ କୁଟି ଭଙ୍ଗାବା ବ୍ୟବସ୍ଥା କରା ଚାଲିଛେ। ଆଉ ବବଲୁ ବି କାଠ କୁଟି ଡଗରୁଛେ। ଆଉ ଇନ ଗୁଟେ ପଣସ ଗଛ ଅଛେ। ଦେଖି ପାରୁଥିବ ଗଛ ଚଗା ଚୁଗି କଥା କହୁଛି। ଆଉ ଓ ଭାଇ, ବେଶ ବଡ଼ ଗଛ ଚଗି ଦଉଛତ୍। କାଠ କେନ ଅଛେ ଯେ? ନେ ଚଗ, ନେ ଚଗ, ବେଶୀ ଉପରେ ଅଛେ କାଠ। ଓ ଗୁଡୁ ଗଛ ଚଗୁଥିଲେ, ଲେକିନ୍ ନେ ଚଗ କହଲୁ ଆରୁ ନେ ଚଗ, ଖାଲି ଡଗରା ହୁଁ, ଯେନ୍ଟା କି ତଲେ ଥିବା କାଠ କୁଟ ହେଟାକେ ଏକ ଭାତ ଶାଗ ରାନ୍ଧମା। ଓ ଗାଇସ୍, ଦେଖି ପାରୁଥିବ, ଶୁଖଲା କାଠ ମନକେ ଭଙ୍ଗେଇ ପକଉଛେ। ଦେଖି ପାରୁଥିବ, ଶୁଖଲା ଗଛ ମନକେ, ଯେନ୍ଟା କି ଇଟା ବି ହେଇଯିବା ନା, ଏଇ ଗଛରେ ନା ଶୁଖିଥିଲା ଯେ ବବଲୁ ଘିଚି ଦେଲା ଯେ ଏଇଟା ଭଙ୍ଗିଗଲା, ମସ୍ତ ହେଇଗଲା। ତ ଗାଇସ୍, ମୁଇଁ ଗୁଟେ ଚିଜ୍ ନୋଟିସ୍ କଲି, ତିକାଲି ଆସିଥିଲି ଆରୁ ଦେଖି ପାରୁଥିବ ସେ ଘର୍ ଗୁଟେ ଅଛେ, ଯେନ୍ କି ଲମ୍ବା ଚଉଡ଼ା ଘର୍ ଏ, ଆଉ ଏ ଘର୍ ଉପନୁନ୍ ସବୁ ଏରିଆ ଦିଶସି। କହେସତ୍ ଯେ ଏ ଘର୍ ବନା ହେଇଛେ ଯେ କେଥିର୍ ଲାଗି ଜାନଛ? ଭୋଜି କରୁ ମନକେ ସବକେ ଦେଖବାର୍ ଲାଗି। ଆରୁ ଯେନ୍ କି ଆମେ ଇନ ଅଛୁ, ଏନନୁ ଏକା ଆମକେ ବି ଦେଖି ପାରଛତ୍। ତ ଚାଲ, ହେ ଉପରକେ ଆମେ ବି ଯିମୁ। ଶାଲ୍ ହିଟାବାର ଅଛି। ଗୁଡୁ! ଇନ ଅଛତ, ଦେଖି ପାରୁଥିବ। ଆଉ କାଣା କାଣା କହୁଛତ ପଣସ ଗଛେ ତଲେ ବସିକିନେ, ଠିଆ ବେଠିକିନେ? ଆସବା ବର୍ଷକେ ଆମେ ଫେର୍ ଥରେ ଇନ ଭୋଜି କରି ଆସମୁ। ଇ ପଣସକେ ରାନ୍ଧି କରି ଖାଇମୁ। ଓହୋ। ଏଟା ଆମର ଆଶ ଅଛେ, ବିଶ୍ୱାସ ଅଛେ। ବିଶ୍ୱାସ ଅଛେ। ଠିକ୍ କଥା, ଇଟା ପଣସ ଗଛ ଅଛେ ଇନ, ଯେ କାହାରେ ଯେହେତୁ ଆମେ ନାଇଁ ଜାନି, ଲେକିନ୍ ଖାବାଟା ସିଓର। ଖାବାଟା ସିଓର ହେ ଗାଇସ୍, ଆବା ବର୍ଷେ। ତ କିଛି ନାଇଁ, ଏଟା ସିର୍ଫ ଫନ୍ ହେ କଥା। ଆବା ବର୍ଷେ ଆସମୁ କି ନି କେ ଜାନି ହେ, କେ ଜାନି ହେ। ପଇସା ହିସାବ କିତାବ ଚାଲିଛେ। 300 ଦେଲୁ ନା? ଗୁଡୁକେ ଫାଲେ ଦେଲ ମୋଚତ। ଆଉ ଗୁଡୁ ଚକୋଲେଟ୍ ଗୋଟେ ଦେଲା ଯେ, ଏବେ ଯାଉଛୁ ଆମେ। ସେନ ଆସେ ଗେଟ୍, ଆମେ ଇନ। ତ ଚାଲ, କେନ୍ତା କିଛି ହେବା ଦେଖାସି। ଗୁଡୁ ଆସ ତାକେ। ଏ ଗୁଡୁ, କାଠ ଡଗରେ ଯାଇଛତ ଗୁଡୁ, ଦେଖି ପାରୁଥିବ। ତ ଗାଇସ୍, ଆସ୍ଲୁ ଆଉ ଇନ କାଣା ଚାଲିଛେ ଦେଖି ପାରୁଥିବ। କାଣା ପ୍ଲାନ୍ କରୁଛ ଯେ? ଯେନ୍ କି ସେଣ୍ଟ ଆନିଛ, ସେଣ୍ଟ ଖନେ ଖନେ ଲଗଉଛ। ଜୁଏ ବି ଏବେ ତକ୍ ନି ଠୁଡ଼ଗାବାର୍ ତା। ଆଉ ଟାଇମ୍ ହେଇଗଲା, ଟାଇମ୍ ଦେଖି ଦଉଛେ ରହ ଟିକେ। ତ ଟାଇମ୍ ହେଇଗଲା ନା 1:17, ଦେଖି ପାରୁଥିବ। ଆଉ ଇନ ସେଣ୍ଟ ମରାମୁରି ଚାଲିଛେ ଆରୁ ଜୁଏ ଠୁଡ଼ଗାଲାର୍ ବି ନେଇ। ଆଉ ପେନ୍ ଆନି ଯାଇଛ ଦୁଇ ଲୋକ୍ ଯେ ସେମାନେ ନି ଆସବାର୍ ତା, ଆଉ ଆସଲେ ମିଲମା। ଗାଇସ୍, ପେନ୍ ନି ଭାଇ, ଗାଇସ୍, ତେଲ୍ ଆନୁ, ଦୁଇ ଲୋକ୍ ପହଞ୍ଚି ଗଲେନ, ଦେଖି ପାରୁଥିବ, 2 ଲିଟର ତେଲ୍ ଆନିଛ ଯେ, ଇ ତେଲ୍ କେଁ କରବ? 2 କେଜି ମାଂସ ତି 10 ଲିଟର ନି, 2 ଲିଟର ତେଲ୍, 2 ଲିଟର। ଦେଖି ପାରୁଥିବ, ଲିଟର ଲିଟର ତେଲ୍ ରଖିଛତ୍। ତିକାଲି ଯେବେ ଆସିଥିବ, ଆଉ ତେଲ୍ ଦରକାର ପଡ଼ଲେ ଆମର୍ ଲଗେ ପଲେଇ ଆସବ। ଆଉ ଇଟା ମାମୁଁ ଦେଖି ପାରୁଥିବ, କିଛି ପେନ୍ ହେ ଗାଇସ୍, ଭାତ ରନ୍ଧିଆ ଦେଖି ପାରୁଥିବ ଗାଇସ୍। ବବଲୁ, ବବଲୁ, ଇଆଡ଼େ ଦେଖ। ଆଉ ଇଆଡ଼େ କାଣା କାଣା ଚାଲିଛେ ଦେଖି ପାରୁଥିବ। ଗାଇସ୍, ପାଲଟା ବହଣି ଗଲେ ବିଚାର ଚାଲିଛେ ଇନ। ହେଥିର୍ ଲାଗି ରାସ୍ତା ବଫେ ସିଷ୍ଟମ କରିଦେମୁ ଆରୁ। ମଜା କରବା ନା, ମଜା କରମୁ ଗାଇସ୍, ମଜା କରମୁ। ଇନ ଏବେ ଗାଧବା ଲାଗି ପ୍ଲାନ୍ ଚାଲିଛେ ଯେ କାଣା କାଣା କରମୁ ବୋଲଛ। ଦେଖି ପାରୁଥିବ, କେମନ ବୋଲଛ ଯିମା। କେନା ତୁମ ବଲ ମାମୁଁ, କହ, କହ। ସେ ପିଲାମାନେ ତିକାଲିର ଫଟୋ କେନ୍ତା ଦିଶୁଛି ଦେଖ, ଦେଖ। ଯେନ୍ କି ଡେକ୍ସତ ଯେ ଉପର ନୁନ୍ ହେଟା କଥାବାର୍ତ୍ତା ଚାଲିଥିଲା। ଦେଖି ପାରୁଥିବ, ପେନ୍ ପୁନା ଚାଲଲା ନା ତ ବାରି। ଇ ଗାନା ନେ ସାଇଡ୍ ଡାନ୍ସର ଇମାନେ ନାଚିଛତ୍ ଗାଇସ୍, ଯେନ୍ କି ତିକାଲି ନେ ସୁଟ୍ ହେଲା ଆଲବମ୍। ତ ଦେଖବ, କ୍ୟୁଟି କ୍ୟୁଟି ସଙ୍ଗ ସମ୍ବଲପୁରୀ। ତ ଗାଇସ୍, ଚାଲଲା ନା ଦେଖି ପାରୁଥିବ ଏନ୍ତା କିଛି। ଆର୍ ମାମୁଁ ଇନ ଭେଜା କଟାକଟି ଚାଲିଛେ। ମୁନା ବବଲୁ ଭାତ ରାନ୍ଧଛେ, ଆଉ ମାମୁଁ ଗୋଟେ ଅଛେ ଇନ। ଆଉ ଗୁଡୁ ଗାଡ଼ି ପାଖେ କାଣା କରିଛେ ଯେ ଚାଲିଛେ ବକ୍ସ। ଗାଇସ୍, ସବୁ କାମ ଚାଲଲା ନା, ଷ୍ଟାର୍ଟ ହେଇଗଲା ନା, ଭାତ ରନ୍ଧା କାମ, ଶାଗ ରନ୍ଧା କାମ। ଆର୍ ବବଲୁ ଇନ ଆଉ ଗୋଟେ ଚୁଇଲ୍ ବନଉଛେ, ଦେଖି ପାରୁଥିବ। ଦେଖି ପାରୁଥିବ, ସେନ ବକ୍ସ ଗୋଟେ ଲଟକି ଦିଆହେଇଛେ। ଚାର୍ଜିଂ ବଜବା କି ନି ଯେ କେ ଜାନି, ଏବେ ଚଲେଇ ଦେଲେ। ମାମୁଁ ଡ୍ୟାନ୍ସ କରି ପହଞ୍ଚ ଧୁମ୍। ଚାର୍ଜର ଯେ ଲାଇଟ୍ ନାଇଁ ନା, ପାୱାର ବ୍ୟାଙ୍କ ଅଛେ, ପାୱାର ବ୍ୟାଙ୍କ ନେ କଲେ ହେବା। ମିସ୍ତ୍ରୀ ବବଲୁ ଯେନ୍ କି ସବୁ କିଛି କମ୍ପ୍ଲିଟ୍ କରୁଛନ୍। ଚୁଇଲ୍ ବନେଇ ଦେଲେ, ମାମୁଁ ଡ୍ୟାନ୍ସ କରି ପହଞ୍ଚନ୍। ମଜା ଆ ରହା ହୈ ଗାଇସ୍, ତମେ ବି ଆସ, ମଜା କର ତିକାଲି। ବକ୍ସ। ପେନ୍ ଡବକି ଆସଲା ନା, ଆଉ ଇଆଡ଼େ ଚୁଇଲ୍ ବନଉଛତ୍, ଇଆଡ଼େ ମାମୁଁ ଚଉଲଟା ଧୋଉଛତ୍, ଆଉ ଏବେ ଚାଉଲ ଲଗାବେ ନା। ତ ଦେଖି ପାରୁଥିବ, ମାମୁଁ ଚଉଲ ଲଗେଇ ଦେଲେ ନା। ସେ ଗାନା ଏନେ ଚାଲିଛେ ନା, ମାମୁଁ ଲଗାଛତ୍, ଏନେ ଗୋଟେ ଲୋକ ବସିଛତ୍, ଗଣେଶ ଅଛତ୍ ଏନ। ତ ଚଉଲ ଲଗେଇ ଦେଲେ ନା। ଆଉ ଇନ ଦେଖିପାରୁଥିବ। ଆଉ ଏବେ ପେନ୍ ଆନି ଯିବେ ନା, ପାନିଟା ସରିଗଲା। ପେନ୍ ଆନି, ହଁ, ପେନ୍ ଆନି ଯିମା ଗାଇସ୍ ଏବେ। ଗାଇସ୍, ଦୁକାନ ଯିବେ ଆଉ ପାନି ଆନି ଯିବେ। ରାନ୍ଧୁଛୁ। ଫୋନ୍ ଆସଲା ତାଙ୍କର ମାର। ଆବା, ଛନାକ ଲାଗବା। ଗାଲୁଚତ୍, ଗାଲୁଚତ୍। ଦେଖିପାରୁଥିବ, ସବକର୍ ଦେଖବ ନା ଗଲେ ସବୁ ଦେଖାବ ନା ଭିଡିଓ। ଖଡ଼ିଆର। ତ ଦେଖିପାରୁଥିବ, ବବଲୁ ପିଆଜ କାଟୁଛି, ଆର୍ ଇଆଡ଼େ ଭେଜା କଟା ସରଲା ନା, ଟମାଟର, ପିଆଜ ଅଛି, ଆଉ ଇନ ସବୁ କିଛି ସାମଗ୍ରୀ ଅଛେ, ଯେନ୍ କି ଶାଗରେ ଲଗା ହବା। ତେଲ ଅଛି, ଆଉ ହଳଦୀ, ମସଲା ଅଛି, ମିଟ୍ ମସଲା, ଚିକେନ ମସଲା ମାନେ। ଆଉ ଇଆଡ଼େ ଗୁଡୁ ପେନ୍ କଡ଼େଇରେ ରଖୁଛତ୍। तो गाइस, हम लोग जा रहे हैं। ଇଆଡ଼େ ନାଚି ପକଉଛତ୍ ଧୁମ୍, ଦେଖିପାରୁଥିବ। ଟେଙ୍ଗ ଟା ଟେଙ୍ଗ ଟା ଟେଙ୍ଗ ଟେଙ୍ଗ। ପେନ୍ ଅଛି, ତଲେ ପେନ୍ ଅଛି। ସୋ ଗାଇସ୍, ଦେଖିପାରୁଥିବ, ପେନ୍ ଆନି ଯାଉଛନ୍ ଦୁଇ ଲୋକ୍। ପେନ୍ ଆନି ଯାଇଛନ୍ ଦୁଇ ଲୋକ୍, ଆଉ ଇନ ଆମେ ଆଛୁଁ, ଆଉ ବବଲୁ କିଛି କାଟୁଛେ, ଆଉ ଇଆଡ଼େ ଚାରଚ କରା କରି ଚାଲିଛେ ଇନ। ଆଉ ଏଟା ଫୁକୁଛେ, ଜୁଏ ଜୁଆ କାଠ କୁଟି ଲଗେଇ କରିନେ। କାଣା କାଣା ଏଟା କଥା ହଉଛନ୍ ଦେଖିପାରୁଥିବ, ଲମ୍ବା ଲମ୍ବା କାଠ କହୁଛନ୍। ଦେଖିଥିବେ ଆପଣମାନେ, ଏବେ ପିଆଜ କାଟା ଯାଉଛି। ଲେଫ୍ଟି ବ୍ୟାଟ୍ସମ୍ୟାନ୍ ଗାଇସ୍, ଲେଫ୍ଟି କାଟିଦେବି। ଆଉ ଦେଖିଥିବ ଗାଇସ୍, हमारा बेटा चाकी। ଦେଖ, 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 ଦେଖ। ଦେଖୁଥିବା ତେଲ୍, ଦେଖୁଥିବ, ଦେଖୁଥିବ, କେତେ ଦିଆ। ଗାଇସ୍, ଦେଖିପାରୁଥିବ, ପିଆଜ କଟାକୁଟି ଚାଲିଛେ, ଆର୍ ହେପାଲ ତେଲ୍ ଝପେଇ ଦେଲେ ନା। ଚିକେନ ରାନ୍ଧବା ଲାଗି ଚିକେନ ଇନୁ ଅଛି, ଆଉ ଭାତ ଦେଖିପାରୁଥିବ, ଏନ୍ତା କିଛି ଅଛି। ମାମୁ ହେନେ ଠିଆ ଉଠିଛନ୍, ଭାତ ଦେଖୁଛନ୍, ଆର୍ ବବଲୁ କାଠ ଏବେ ଲଗାଲା ନା, ଆର୍ କିଛି କିଛି କଥା ହଉଛନ୍। ଚିକେନ ଖାଇବେ, କାଣା କାଣା ଖାଇବେ ସବୁ ଭାବୁ ପୁରା। ପାର୍ଟି ବଦଲ ଲିଆ। ଦେଖିପାରୁଥିବ, ଛତି ସବୁ ଲୋକ ଏକ୍ସଟ୍ରା ଏକ୍ସଟ୍ରା ଛରମୁ ବୋଲି ଭାବୁଛେ ମୁଇଁ। ओए, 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 हम चिकन खाने वाले लोग, लेकिन हम छती भी खाएंगे, गाइस। ଦେଖିପାରୁଥିବ, କେ କଲେ କେନ୍ତା କେନ୍ତା ସବୁ ଲୋକ ନିକଲ ଯା। ଗାଇସ୍, ଦେଖିପାରୁଥିବ, ଇଏ ତେଲ୍ ନେ ଦେଖିପାରୁଥିବ, ଯେତେକ ଲଗେଇ ଦେଲେ ନା ଯେ ପିଆଜ ଆର୍ ତେଲ୍ ଜାଦା ଅଛି ଗାଇସ୍। ଜିରା ମସଲା ବାଛି କମ୍ ହେଇଯିବା, କେନ୍ତା କରମୁ ଯେ କିଛି ସୋଚି ନି ପାରବାର୍, ଭାବି ନି ପାରବାର୍। ଯେ ଧରୁଛେ ବବଲୁ, ଯୋ କି ଖୁବ୍ ମେହନତ କରୁଛେ। ଆଉ ଇଆଡ଼େ ମାମୁ ଦେଖୁଛନ୍ ଭାତ। ହଁ, ଭାତ ମୁଇଁ ବି ଟିକେ ଦେଖି ଦେସି ଜାଲି ଧରି କରି। କିଛି ଗୋଟେ ତ କାମ ଥିବା ଏଖନି ସେ ଗାଇସ୍, ଦେଖିପାରୁଥିବ। ଏନ୍ତା କିଛି ହେଇଛେ ଭାତ। ଏବେ ଭାତ ଫୁଟବା ନା ଛନେ ଗଲେ। ତେଲ୍ ଖୁବ୍ ହେଇଯାଇଛେ, ତେଲ୍ ଟିକେ ରଖିଦିଅ। ଗାଇସ୍, ଦେଖିପାରୁଥିବ, ମାଂସ ରନ୍ନିଆ, ଚିକେନ ରନ୍ନିଆ ହୋ। ଆଉ ଇଆଡ଼େ ଭାତ ରନ୍ନିଆ ମାମୁ, ଆର୍ ଇଆଡ଼େ ଦେଖିପାରୁଥିବ, ପାଲର ବ୍ୟବସ୍ଥା କଲେ। ଆର୍ ଇଟା କାଣା କାଣା କାଟୁଛନ୍ ଯେ, ଏଟା ବସବା ଲାଗି କେନ୍ଛି ପାଲ୍ ଟିକେ ନି ଆନିନା ଘରନୁ, ଭୁଲି ଗଲୁ ସେଥିପାଇଁ। ଆର୍ ଇଆଡ଼େ କାଣା କାଣା ଆନିଛତ୍ ମାନେ ଧରିଛତ୍ ହାଥି, ଦେଖିପାରୁଥିବ। ଦେଖ ନା ପୁରା ମଝି। ଇଟା ଚାଲିଛେ କଟାକୁଟି, ବସବା ଲାଗି ଏନ୍ତା କିଛି କରୁଛନ୍। ଆର୍ ଇଆଡ଼େ ଲଗେଇ ଦେଲେ ନା। ବହୁତ କିଛି। ଗାଇସ୍, ଦେଖିପାରୁଥିବ, ମିକ୍ସଚର ମାନେ ଆନିଛନ୍ ଇନ ଖାବା ଲାଗି। ଏଇଟା ଏବେ ଖାଡ଼ା ଯିବା ସୁକେ ଆରୁ ଛରବା ଯିବା। ଉଲ୍ଟିଆ କାଟୁଛନ୍ ମାନେ, ଦେଖିପାରୁଥିବ। ଉଲ୍ଟିଆ କାଟବେ ମାନେ ମନକେ ଜାନି ପଡଲା ନା। देखो, इधर, इधर धार है, इधर नहीं है। काट रहा हूँ मैं बोलो। କାଟ ଆଡ଼େ ମୁଡ଼ି ମୁଡ଼ା କେ। କେନ୍ତା କଟିଂ ନେ କାଟୁଛ ଦେଖିପାରୁଥିବ। ଓରିଜିନାଲ କଟିଂ କରୁଏ ମାନେ ଟେନ୍ ବାଲା ନେ କାମ କରସନ୍, ଟେନ୍ ନେ। ବକ୍ସଟା ଇନ ଶୋଇଦେଲା ନା ଗଛି ନେ। ବବଲୁ ଅଛି। ଆର୍ ଇଆଡ଼େ ଦେଖିପାରୁଥିବ, ଯେନ୍ କି ଆମର୍ ୟୁଟ୍ୟୁବର ରନିଆ ଗଣେଶ। ଯେନ୍ କି ଲଗେ ରାନ୍ଧା ରୁନ୍ଧି ଚାଲିଛେ। ଲେକିନ୍ ନା ତା ଗଣେଶ, ଲେକିନ୍ ମାଂସ ଖାସି ବାଲା। ଓହୋ। कोई भी भक्त नहीं है बोलो। भक्त नाम की कोई चीज नहीं है। बिहा करबे। ओ चुइल के धर के बैठबे तो बिहा करबे के? चुइल नुन करे साइड में बसबे। ଉଲ୍ଟୁଛେ ଯେ, ସବାଲ, ସବାଲ। ଦେଖି ପାରୁଥିବ, ମିକ୍ସଚର ଫାଡ଼ଲେ ନା ଇନ। ଆଉ ସବୁ ଲୋକ୍ ଏବେ ଉତରି ଆସବେ ନା। ହେଦେ, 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 ହେଦେ ବସଲେ ନା, ହପକା ଜୁରା ଚାଲିଛେ ଇଟା। ଅନେକ ଠାନି ଗଲା ତ ପାଲ ଗୋଟେ ବଡ଼ଟା ହେଇଥିଲେ ମଜା ଆଇରତା। ଇନ କରି କରି ଖାଉଛେ ଦେଖୁଛ, କେତେ କେରେ ବି ଢିଲା କିନା ଆରୁ। ଓ ଭାଇ, ଲିଆର ମିକ୍ସଚର ସବୁ ମିଶେ ପକଉଛନ୍। ଖଟା ମିଠା, ଖଟା ମିଠା ମିକ୍ସଚର। ହାପି ହୁକାର ମିକ୍ସଚର। ଦୁଇ ଲୋକ୍, ତିନ୍ ଲୋକ୍ ଏନ ଅଛନ୍। ଆମେ ଏଇଟା ଛରୁଛନ୍, ଦେଖ, ଖେଇ ପକଉଛେ। घर वाले देखते हैं, इसलिए मैं कमेंट नहीं करता। अरे, मुझे क्या आ गया। ଓହୋ। ଆରେ, ଗୋଡ଼ି। ନୁନ୍ ଖୁବ୍ ନୁନ୍। କଲା ନମକ। ଓହୋ। ଏଦିନ ଢୁଲୁଥିଲା ନା। ଓକେ, ସାନା ସୁନି ଚାଲିଛେ। ଦୁଇ ଲୋକ୍ ଭାତ ଶାଗ ରାନ୍ଧଛନ୍, ଆର୍ ଆମେ ଇନ ଅଛୁ ଛଅ ଲୋକ୍, ଯେ କି ଖିଆ ଖୁଇ ଚାଲିଛେ। ଗାଇସ୍, ଧୁମ୍ ଖିଆ ଖାଇ ପକଉଛତ୍। ଆର୍ ମକେ ମୁଙ୍ଗଫଲି ବନ ଲାଗ୍ସି, ମୁଙ୍ଗଫଲି ବେରସି ତା ମୁଇଁ। ବାଦାମ, ବାଦାମ, କଞ୍ଚା ବାଦାମ, ଶୁଖା ବାଦାମ। ଚିକେନ ରାନ୍ଧୁ, ଭାତ ରାନ୍ଧୁ, ଭାତ ଗାଲୁଛତ୍ ନା। ସେନ ଖିଆ ଖୁଇ ଚାଲିଛେ। ହେଲୋ ଗାଇସ୍, ଦେଖି ପାରୁଥିବ, ଯାର କାମରେ ସେଇ ଲାଗି ପଡ଼ିଛନ୍, ଆର୍ ମୁଇଁ ଲୋକ୍ କଲେ କଲେ ବସିକରି ପେଟ୍ ବଜଉଛେ। ଗାଧି ଯିମା କି ନାଇଁ ଯିମା, ଟିକେ ଦେଖମା। ହେଲୋ ଗାଇସ୍, ଦେଖି ପାରୁଥିବ, ଇଆଡ଼େ ଛତି କଟାକଟି ଚାଲିଛେ। ସିଆଡ଼େ ଚିକେନ ରନ୍ଧା ରନ୍ଧି। ବବଲୁ ଝୁରମୁରେ ଗଲା ନା। ଇୟରଫୋନ ଲଗେଇ ଦେଇଛେ ନା, କିଛି ବି ନାଇଁ ଶୁନବାର୍ ଇମାନର କଥା ମୁଇଁ। ଆଉ ଭାତ ଖାବାଟା ଷ୍ଟାର୍ଟ ହେଇଗଲା ନା, ଦେଖି ପାରୁଥିବ। ମାମୁ ଭାତ ବୁଲଉଛତ୍, ମୁଇଁ ବସବି ନା ସାଇଡ୍ ନେ। ଚାଲ ଭାତ ଖାଇସୁଁ। ହେଲୋ ଗାଇସ୍, ଦେଖି ପାରୁଥିବ, ମାମୁ ଚିକେନ ବୁଲଉଛତ୍, ଆର୍ ମୁଇଁ ଲଗେ ଠିଆ ଉଠିଛେ, ମୋର୍ ଥାଲି ଇଟା ଦି ଦେଲେ ନା, ଏବେ ଦନା ବୁଲଉଛତ୍। ତ ଗାଇସ୍, ଦେଖ, ଏନ୍ଜୟ କର ଭିଡିଓ କେ, ଆମେ ବି ମସ୍ତ ଏନ୍ଜୟ କରୁଛୁଁ। ଆରୁ ବନି ରହ ଭିଡିଓ ନେ। ହାଇ ହାଇ କରୁଛତ୍ ଗୁଡୁ। ହଁ, ଦେଖି ପାରୁଥିବ, ଆମର୍ ମେନ୍ ଖିଲାଡ଼ି, ଆର୍ ଗୋଟେ ଖିଲାଡ଼ି, ସବୁ ଖିଲାଡ଼ି ନା ହୋ, କେନ୍ଟା ବି ଏଟା ନେସି। ଓ, ତ ଭିଡିଓ ନେ ବନି ରହ। ଡ୍ୟାମ୍ କେ ଯିମା ଏବେ, ବେଲେ ବ୍ରିଜ ଉପର କେ ଯିମା, ଦେଖାମା ଭିଡିଓ। ବନି ରହ, ଭାତ ଶାଗ ଖାଇ ସାରସୁ ଆରୁ। ଟାଇମ୍ ହେଇଗଲା ନା, ଟାଇମ୍ ଦେଖାବି ରହ। ଏ ବୁଲାବାଟା ଦେଖବା ଟିକେ ନେଲେ। ଆଉ ଟାଇମ୍ ଦେଖାସି ମୁଇଁ। ଟାଇମ୍ ହେଇଗଲା ନା, 3:16 ହେଇଗଲା ନା। ଆର୍ ଦେଖି ପାରୁଥିବ, ଏବେ ଭାତ ଖାଉଛୁ ଆମେ। ତ ଦେଖ, ଆରେ ୟାର, ଫୋକସ୍ ନାଇଁ ହେବାର୍ ନା। ହେଲା ଫୋକସ୍, 3:16। ବୁଲଉଛତ୍ ମାମୁ ମାଂସ। ଖାଇବି ନା ମୁଇଁ ଇଟା ମୋର୍। ହଁ, ଖାଇସି ଆର୍ ମିଲବା ଗାଇସ୍। ଖିଆ ଖୁଇ ଚାଲିଛେ ଇନ, ଦେଖି ପାରୁଥିବ। ସବୁ ଲୋକ୍ ଇଟା ସାତ ଲୋକ୍ ବସିଛତ୍ ଆର୍ ମୁଇଁ ଗୁଟେ ଲୋକ୍ ଅଛେ। ହଁ, ଏ ଭାତ ଦଉଛେ ତା, ମୋର୍ ଖାନା ଦେଖି ପାରୁଥିବ ଇନ। ଚାଲ, ଭାତ ଦେସି ତା ମୁଇଁ ଆର୍ ପଛେ ଖାଇବି। ବଢ଼ିଆ ଖାନା। ଷ୍ଟାର୍ଟ କରବ। ବହୁତ ବଢ଼ିଆ ଭଞ୍ଜା, ସିଙ୍ଗଲ ପିସ୍। ଭଞ୍ଜା ଥାଲିରେ ଦେଖ, କାଣା କାଣା ଅଛେ ସବୁ ଦେଖ। ହେଲୋ ଗାଇସ୍, ମାମୁ ବ୍ଲଗ ଭିଡିଓ ବନଉଛନ୍। ମାମୁର ଭିଡିଓ ଲାଇକ୍ ସବସ୍କ୍ରାଇବ ଜରୁର କରବ। ଆର୍ ମାମୁ ଏବେ ବହୁତ କିଛି ଦେଖାବା ଲାଗି ଚାହୁଁଛନ୍। ମୁଇଁ ଭାତ ବୁଟି ଖଉଛେ ଦା। କାଜୁରା ହେଇନି ଖଉଛନ୍। ଦେଖ ରେ ବାବୁ, ଭୋଜି କେନ୍ତା ହେଲା ବାବୁ? ଏକ ନମ୍ବର। ଭଲ୍ ଲାଗଲା ତ? ପୁରା ମସ୍ତ। ମୁନ୍ନା ଖୁସି ତ? ଖୁସି ତ? ପ୍ରେମ 2.5 କିଲୋ ମୁନ୍ନା ଖୁସି ଅଛେ। ମଜା ଲାଗିଗଲା। ଏ ଦେ, ମାଂସ ଦିଦି ରେ। ବହୁତ ଦିଅ ହୁଏ। ଏ ଭାଇ। ନା, ଟିକେ ହଉ, ଟିକେ ହଉ। ଭାତ ନି ନା ବୋଲି ଫିର୍ ମାଂସ ଖାଉଛି। ବଢ଼ିଆ ଅଛି, ମା କିସବ ଏନେ। ମକ ଫୁଲ୍ ନିଶା ହେଇଗଲା, ଦେଖି ପାରୁଥିବ। ଆମେ ଯେନ୍ କି ଡ୍ୟାମ୍ କେ ଉପର୍ କେ ଯିମୁ ନା, ତ ଚାଲ, ମାମୁଁ ଅଛତ୍ ଇଦେ, ଆର୍ ସାଙ୍ଗେ ବାଇକ୍ କେ ଇନ ରଖିଦେଇଛୁ ଇଦେ, ଦେଖୁଥିବ। ତ ଚାଲ ଯିମା, ଦେଖାମା। ପାରୁଥିବ, ଆଗେ ଅଛନ୍ ଆଉ ଆମେ ପଛେ। ଡ୍ୟାମ୍ କେ ତ ଚଘବା ଲାଗି ଭିଡ଼ ଲାଗି ଯାଉଛେ ମକେ। ବସ୍ତା ଆଡ଼ ଧରେଇ ଦେଇଛନ୍ ଯେ ଘିରଲେ ହେଇ ନି ଯାଉଛେ। ଆର୍ ଆଗକେ ତ ଆର୍ ଗୁଟେ ଗେଟ୍ ପଲେଇ ଆସଲା। ଚଘନୁ ଯେ କେନ୍ତା କି ଉପରେ ଅଛେ ଡ୍ୟାମ୍ ଟା। माँ का मगरमच्छ मिल गया इधर, देख सकते हो। ଭାଇ ତ ତାମାନେ ମୋର୍ ଗାଁ ହାତା ବେଲେ ତ ମୁଇଁ ଟାପୁ ନା ଗୁଡ଼ା ବନାତି ନା ଜି କରି। ଆର୍ ଇ ଦେଖି ପାରୁଥିବ ମୁନା କେ କେନ୍ତା ଲାଗୁଛେ ଟିକେ। ହଁ। କେନ ଅଛି ଯେ? ଓ, ସେନ ଅଛି ପାର୍କ। ଯିମା, ମିଲମା। ହ୍ୟାଲୋ ଗାଇସ୍, ଦେଖି ପାରୁଥିବ ତିକାଲି। ଆଉ ଆମେ ଏଇନେ ଅଛୁ। ଆଉ ମାମୁଁ ସବୁ ଲୋକ ଅଛନ୍ ଇନ। ଏବେ ଯିବା ଲାଗି ପ୍ଲାନିଂ ଚାଲଲା ନା। ଆଗେ ଚାଲଲା ନା ଖସ୍ ଖସ୍। ଇ ଡୁଗୁଛେ ଉପର୍ କେ। ଆଉ ହେଦେ ବବଲୁ ହେଟା ଘିନମି ବୋଲୁଛେ। ବବଲୁ, କେନ୍ତା କରବୁ, ଘିନବୁ କି ନି ହେ ଜାଗା? ଟାପୁ ନେ ଭଜିଆ ଭୁଜି ଦୁକାନ ଖୋଲବା ବବଲୁ। ଏକ ନିଶ୍ଚୟ ବବଲୁ, ରାଇଟ୍ ଏକ ଭୁଲ ହେ। ହଁ, ଦେଖି ପାରୁଥିବ ମାମୁଁ ଆର୍ ଗୁଡୁ ଭିଡ଼ିଓ ବନଉଛନ୍ ଯେ। ଆଉ ଟାଇମ୍ ହେଇଗଲା ନା 4:35। ତ ଚାଲ ଯିମା। ଭାଗୋ। ଗାଇସ୍, ସିଆଡ଼େ ଆମେ ନାଇଁ ଯିନା। ସିଆଡ଼େ ବ୍ରିଜ୍ କେ ଇନ ଏକା ଫଟୋ ଫୁଟା ଘିଚି ହେଲୁ। ଆଉ ଗେଟ୍ କେ ପଲେଇ ଆସିଲୁ ନା। ତ ଏବେ ଗାଡ଼ି ପାଖକେ ଯିମା। ଆଉ ରାସ୍ତାଟା ଇନ ବି ଅଛେ, ଇନ ନୁ ଯିବା ଥିଲା, ଲେକିନ୍ ଆଗେ ଛାଡ଼ବେ କି ନି ଯେ ଜଣା ନି। ସେନ ଅଛି, ଘର ଗୁଟେ ଅଛି, ମୁଇଁ ବି ନାଇଁ ଜାନେ। ସୋ ଗାଇସ୍, ଗାଡ଼ି ପାଖକେ ପହଞ୍ଚି ଗଲୁ ନା। ଗାଡ଼ି ଇନ ରଖା ହେଇଛେ, ଦେଖି ପାରୁଥିବ। ଆଉ ବହୁତ କିଛି, ବହୁତ ଲୋକ ଇନ ଆସିଛନ୍। ଗାଡ଼ି ମାନେ ଦେଖି ପାରୁଥିବ ଇନ। ବାବୁ ମାନେ ଗାଡ଼ି ବାହାର କରିଛନ୍ ନା। ତ ଚାଲ ବାହାରମା। ତ ଗାଇସ୍, ଏବେ ପାର୍କ ଅଛୁ ଆମେ, ପାର୍କ। ତ ପାର୍କ ହି କରି ଯିମା, ତ କିଛି ଦେଖା ରେଖା କର୍ମା ଆଉ। ପାର୍କରେ ନାଇଁ ରହନା ଆମେ, ନାଇଁ ତ ଫଟୋ ଫୁଟା ଘିଚି ହେବାର ଥିଲା। ଦେଖି ପାରୁଥିବ, ମାମୁଁ ଆର୍ ମୁନା ଅଛନ୍, ଆର୍ ଆଗେ ତିନ୍ ଜଣ। ହେଦେ। ହଁ। ରକେଟ୍‌ରେ ଯାଉଛନ୍। ଆଗେ ଅଛନ୍ ଦୁଇ ଜଣ, ତିନ୍ ଜଣ। ବାଡ଼ି, ବାଡ଼ି। ଗୁଡୁ, ଗଣେଶ। ଆଉ ନା। ପାର୍କରେ ସମୟ ଟିକେ ବିତାବାର ଥିଲା, ଲେକିନ୍ କାଣା କାଣା ବିଚାର କରୁଛନ୍, ତ ଚାଲ ଯିମା। ଗାଇସ୍, ଖତରନାକ ଘାଟିଟେ ପଡ଼ିଗଲା। ଓହୋ, ଭେରି ଡେଞ୍ଜରସ୍। ମାମୁଁ ବୁଡ଼ା ବୁଡ଼ି ଦଉଛନ୍। ପାର୍କ ଅଛେ ଇନ। ଦେଖି ପାରୁଥିବ। ଅଛି, ଅଛି। ସୋ ଗାଇସ୍, ଦେଖି ପାରୁଥିବ, ପାର୍କକେ ପଲେଇ ଆସିଲୁ ଆମେ। ପାର୍କରେ ନାଇଁ ଥାଇ। ପାର୍କଟା अलविदा हो गया। ଦେଖି ପାରୁଥିବ, ପାର୍କକେ ପଲେଇ ଆସିଲୁ, ପାର୍କ, ପାର୍କ। ବାଇକ୍‌ରେ ଶୋଉଛତ୍ ଯେ, ଆଉ ଚପଲ ଚୁପଲା ମଙ୍ଗା ମୁଙ୍ଗି ହଉଛତ୍, ଚପଲ ମାଗି ବସି। ଏଇଟା ପିଲା ମୋବାଇଲ ଦେଖୁଛେ, ଦେଖୁଛ, ଡ୍ରାଇଭର ଆଜ୍ଞା ଗାଡ଼ି ଚଲଉଛନ୍, ମଜାରେ ଅଛନ୍, ଖୁସି ଅଛନ୍। ଆଉ ଏବେ ଖଡ଼ିଆର ଯିବାର ଅଛି, କାଣା କାଣା ଟିକେ ନେବାର ଅଛି ବୋଲନି, ଘିନବାର ଅଛି। ତ ଚାଲ ଯିମା। ଏ, ନାଚବ କେ, ଭୋଜି ଖାଇଯିବ କେ। ଓ ଭାଇ ସାହବ, ଲାଇଭ୍ ଆସୁଛି ବବଲୁ। କେନ୍ତା କେନ୍ତା ହଉଛ? ରାଇଡର ମାନେ ନେଇନା, ଯେନ୍ କି NS, KTM ବାଲେ ଉଡ଼େଇ ଦଉଛନ୍ ନା ଗାଇସ୍। ଆର୍ ଆମେ ଯେନ୍ HF deluxe rider ବାଲେ ନେଇନା, ଧୀରେ ଧୀରେ। ଗାଇସ୍, ଏବେ ପଲେଇ ଆସ୍ଲୁ ନା ସିଧା ଖଡ଼ିଆର, ଯେ କି ବେଡସିଟ୍ ଘିନବାର ଅଛେ ଏମାନଙ୍କର ଲାଗି। ଆଉ ପଚରା ଉଚରା ଲିଆ ଲିଆ କରିଛନ୍, ଦେଖି ପାରୁଥିବ, ପଚରା ଉଚରା ଚାଲିଛେ। କାଣା କାଣା ଯେ ଗୁଡୁ ଗପୁଛନ୍, ଦେଖି ପାରୁଥିବ। ଆଗେ ଚାଲଲେ ନା ବେଡସିଟ୍ ଦୁକାନ ଯିମା, ଚାଲ। ଇନ ପଚରାମା, ମିଲବା କି ନି ଯେ। ଚାଲ। ମୁନା କାନ୍ତା କାମ ମେହନତ କରୁଛେ, ଦେଖି ପାରୁଥିବ। ଚାଲ। ଦେଖି ପାରୁଥିବ। ନାଇଁ ମିଲି। ନାଇଁ ମିଲି ବେଡସିଟ୍‌ଟା। ଆଉ ଅନ୍ୟ ଦୁକାନକେ ଯିମା। ଚାଲ। ଫାଇନାଲି ଗୋଟେ ଦୁକାନକେ ପହଞ୍ଚି ଗଲୁ ନା ଆମେ, ଆଉ ସେନ ତିନ୍ ଜଣ ଯାଇଛତ୍ ଯେ କି ବେଡସିଟ୍ ଘିନବା ଲାଗି ଦେଖୁଛତ୍। ଚଲ ଦେଖାମି, ଦେଖି ପାରୁଥିବ, ଏନ ଘିନୁଛତ୍ ଯେ ପଚରା ଉଚରା ଚାଲିଛେ, କେନ୍ଟା ଲାଗବା ଯେ, ଏନ୍ତା କିଛି। ମସ୍ତ ଦିଶୁଛେ, ଲେକିନ୍ ଛୋଟ ହେଇଯିବା। ଏଟା, ଏଟା, ଏଟା। ତିନ୍ ଜଣ ବଣି ଥିଲେ, ପଲେଇ ଆସଲେ ନା ଏବେ। କେନ୍ତାର ହବା ଚା? ତମର ଗାଡ଼ି ନେ ହବା ନା, ନେ ନା। ଇନ ଜିଲେବି ମିଲୁଛି ଗାଇସ୍, ଦେଖି ପାରୁଥିବ। ଜିଲେବି। ହ୍ୟାଲୋ ଗାଇସ୍, ଏବେ ଆମେ ଖଡ଼ିଆରରେ ଅଛୁଁ। ଆରେ ୟାର, ଟୋପି ଗୋଟେ ଏଇଟା କିନଲି ଯେ ତ କାଣା କାଣା ଲାଗୁଛି ମକେ, ଲମ୍ବା ଅଛି ବେଶୀ। ତ ଖଡ଼ିଆରରେ ଅଛୁ ଆମେ, ଆଉ ଦେଖି ପାରୁଥିବ ଏଇଟା ବେଡସିଟ୍, ଯେନ୍ କି ମାମୁଁ ପଛାଡ଼ି ଅଛନ୍। ଗୋଟେ ଗାଡ଼ି ପଛେ ଅଛି, ଆଉ ଗୋଟେ ଗାଡ଼ି ଆଗେ ଗଲା ନା। ଚାଲ ଭିଡିଓରେ ବନି କେତେ ରେବତା ନାଇଟ୍‌ରେ। ତ ଚାଲ, ପାଖେ ଆସିଥିଲୁ ନା, ତ ପେଟ୍ରୋଲ ଖତମ ହେଇଗଲା ଗୋଟେ ଗାଡ଼ିର, ତ ଏବେ ପେଟ୍ରୋଲ ନେଇ କରି ଯାଉଛୁ। ଗାଇସ୍, ଦେଖି ପାରୁଥିବ, ଏବେ ପେଟ୍ରୋଲ ପକାଲୁ ଆଉ ଯାଉଛୁ, ଆଗେ ଅଛି ଗାଡ଼ି। ହେଁ? ନାଇଁ ବନେଇ ପାରି ପେଟ୍ରୋଲ ଦେଲା ବେଲେ ଭିଡିଓ। ଆଉ ଏବେ ଯିମା ନା ଘର୍, ଗାଁ ପହଞ୍ଚି ଗଲୁ ନା। ଗାଇସ୍, ଫାଇନାଲି ପହଞ୍ଚି ଗଲୁନ ଆମେ ଘର୍। ଘରେ ଅଛୁ ଇନ। ତ ଭିଡିଓଟା ଏତ୍କି ଥିଲା। ଭିଡିଓ ପସନ୍ଦ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବାର୍ ନାଇଁ ଭୁଲବେ। ମିଲମା ଗୋଟେ ନୂଆ ଭିଡିଓରେ। ବାଏ।